ମାତ୍ର 1000 ଟଙ୍କା। ଏନ୍ତା ଶାଢ଼ୀ 1000 ଟଙ୍କାରେ ମିଲୁଛେ? 1000 ଟଙ୍କା। ଏଟା ତ 50 ଟଙ୍କାର ଦେଖୁନ୍। ଦେଖୁନ୍, ଏଇଟା 650। 650ରୁ ନେଇକରି 2500, 3000 ଟଙ୍କା ତକ୍ ପାପା ସିଲ୍କ ଅଛେ। ଦେଖୁନ୍, ତାକର୍ ଦେଖୁନ୍, 650 ନେଇକରି 2500, 3000 ଯେନ୍ତା ଖୁଜବେ ତାକର୍ ଦେଖୁନ୍। ମାତ୍ର 500 ଟଙ୍କା। ସବୁଥର କୁହାହେସି ଆର୍ ଦେଖା ବେଶୀ। ଦେଖୁନ୍, ମାତ୍ର 500 ଟଙ୍କା। ଫୁଲ୍ 12 ହାତ। 12 ହାତ, ପୁରା ଗ୍ୟାରେଣ୍ଟି ହେବା, 12। ପୁରା ଗ୍ୟାରେଣ୍ଟି 12 ହାତ। ଲମ୍ବା ଚଉଡ଼ା ଗ୍ୟାରେଣ୍ଟି ହେବା। ଦେଖୁନ୍, ମାତ୍ର 500 ଟଙ୍କା। 1500 ଟଙ୍କାରୁ ଶୁରୁ ହେସି। ପେଚୁଆ ଦେଖୁନ୍, ତାଙ୍କର ଦୁକାନେ 1500 ଟଙ୍କାରୁ ଆରମ୍ଭ ହେଇଯାଏ। ଏଇଟା 1700 ଟଙ୍କା ଲେଖା। ଏଇଟା 1700। 1500ର ବି ଅଛେ। 1500ର ବି। ଦେଖୁନ୍, 4800। 4800। ଶାଢ଼ୀର କ୍ୱାଲିଟି ଟିକେ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍, ପୁରା ଚମକ ଟିକେ ଦେଖୁନ୍। 4500। 4500 ଟଙ୍କା ଦେଖୁନ୍, ରାମା ଗ୍ରୀନ୍ କଲର ଜବରଦସ୍ତ ଦିଶୁଛେ ଶାଢ଼ୀ ତ। ବ୍ଲାଉଜ ପିସ୍‌ରେ ୱାର୍କ ଅଛେ। ବ୍ଲାଉଜ ପିସ୍‌ରେ ୱାର୍କ ଅଛେ ଦେଖୁନ୍, ଡବଲ ଧଡ଼ି। ଆର୍ ରେଟ୍ ବି ଏକଦମ ଜେନୁଇନ୍ ଅଛେ। କେତେ ଅଛେ? 6200। 6200ରେ blouse piece? Blouse piece work. Work ବାଲା ଦେଖୁନ୍। ରେଟ୍ ଶୁନଲେ ଘବରେଇ ଯିବେ, ଛଅ ଧଡ଼ିରେ। କେତେ ଅଛେ? 6500। 6500ରେ ଛଅ ଧଡ଼ି ବାଲା? ଛଅ ଧଡ଼ି ବାଲା। ଏଟା ମାତ୍ର 7300 ଟଙ୍କା। 7300 ଟଙ୍କା ଦେଖୁନ୍, କେଡ଼େ ବଡ଼ ଶାଢ଼ୀ କିନବେ ତାକର। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ବି ଫେର୍ ଥରେ ପହଞ୍ଚିଲିନ ଶିବାନୀ ମେହେର ନାନୀ ଘର ଦୁକାନକେ, ଯେନ୍ଟା କି ଅଛେ ସମ୍ବଲପୁର ନନ୍ଦପଡ଼ାରେ। ଆଉ ଗଲା ଭିଡିଓରେ ଆପଣ ଦେଖିଥିଲା ଯେନ୍ଟା କି ଏକ୍ସକ୍ଲୁସିଭ ପାଟ ଶାଢ଼ୀର ଭିଡିଓ ଥିଲା। ଆଉ ଆଜିର ଭିଡିଓ ଯେନ୍ଟା କି ଆପଣମାନଙ୍କର ବହୁତ ଡିମାଣ୍ଡିଂ ଭିଡିଓ, ଯେନ୍ଟା କି 500 ଟଙ୍କିଆରୁ ସମ୍ବଲପୁରୀ ଶାଢ଼ୀ ତାଙ୍କର ଇ ଦୁକାନରେ ଷ୍ଟାର୍ଟ ହେଇଯାଏସି। ଆଉ ଆଗକେ ଆଗକେ ତ ଜାନୁଛନ୍ କେତେ ବଢ଼ିଆ ବଢ଼ିଆ କ୍ୱାଲିଟିର ରେଟ୍‌ର ସବୁ ସମ୍ବଲପୁରୀ ଶାଢ଼ୀ ମାନେ ତାଙ୍କର ମିଲି ଯାଏସି। ଆଉ ଆଜିକା ଦେଖମା ପେଚୱାର୍କ ଶାଢ଼ୀ, ସେ 500 ଟଙ୍କିଆ ଶାଢ଼ୀ, କମ୍ ଦାମିକିଆ ଶାଢ଼ୀ, ସବୁ ପ୍ରକାରର ଶାଢ଼ୀ କଲେକ୍ସନ୍ ଦେଖବାର୍‌କେ ମିଲବା। ତ ଭିଡିଓଟା ବହୁତ ଇଣ୍ଟରେଷ୍ଟିଂ ହେବା, ସେଥିଲାଗି ବୋଲି ଲାଷ୍ଟ ଯାକ ଦେଖୁନ୍। ତ ଚାଲୁନ୍, ଭିଡିଓ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ସମ୍ବଲପୁର ଶିବାନୀ ମେହେର ନାନୀ ଘର ଦୁକାନରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ତାଙ୍କର ଶାଢ଼ୀ ଦୁକାନରେ କିଛି ଏନ୍ତା ପ୍ରକାର ସଜା ହେଇଛେ, ଇହାନି ବିହାଘରିଆ ସିଜନ ଲାଗି ପୁରା ଏକ୍ସକ୍ଲୁସିଭ କଲେକ୍ସନ ମାନେ ସବୁ ଆସିଯାଇଛେ। ଇଆଡ଼େ ଦେଖୁନ୍ ହ୍ୟୁଜ୍ ଷ୍ଟକ୍, ଆଉ ଇଆଡ଼େ ଦେଖୁନ୍ ପେଚୱାର୍କ, ଇଆଡ଼େ ନେଇକରି କମ୍ ଦାମିକିଆ ଶାଢ଼ୀ, ସବୁ ପ୍ରକାର କଲେକ୍ସନ ଆଭେଲେବଲ୍ ଅଛେ। ତ ଯାଉନ୍ ତାଙ୍କନୁ ଡାଇରେକ୍ଟ ପଚାରମା। ତ ଦୁଇକୁ ଫେର୍ କେ ସ୍ୱାଗତ ଆମର ଚ୍ୟାନେଲକେ। ନମସ୍କାର, ଜୟ ମା ସମଲେଇ। ଆପଣଙ୍କର ନାଁ, ଦୁକାନର ନାଁ, ଆଡ୍ରେସ କହିଦଉନ୍ ଫେର୍ କେ ଯେନ୍ ନୂଆ ଦର୍ଶକ। ହଁ। ମୋର୍ ନାଁ ଶିବାନୀ ମେହେର, ଆଉ ଦୁକାନର ନାଁ ଆମର ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ହଁ। ଆଉ ଆଡ୍ରେସଟା ଆମର ସମ୍ବଲପୁରର ନନ୍ଦପଡ଼ା। ସମ୍ବଲପୁର ନନ୍ଦପଡ଼ା। ନନ୍ଦପଡ଼ା। ସମ୍ବଲପୁର ଯେନ୍ ମାନେ ଆସୁଛନ୍, ତାଙ୍କର ଦୁକାନକେ ଆସୁଛନ୍, ସମଲେଶ୍ୱରୀ ମନ୍ଦିର ନୁ ପାଖେ ହିଁ ଅଛେ ନନ୍ଦପଡ଼ା। ଯେନ୍ ମାନେ ଆସୁଛନ୍, ତାଙ୍କୁ କଲ୍ କରବେ ଯେ ସବୁ ଡାଇରେକ୍ସନ ବତେଇ ଦେବେ, କେନ୍ ବାଟୁ ଆସବେ, କେନ୍ତେ ଆସବେ। ଆଉ ଯେନ୍ ମାନେ ଅନଲାଇନ ମଗାଲେ ବି ଇହାନି ବଢ଼ିଆ ସର୍ଭିସ ଦଉଛନ୍ ନାଇଁ? ହଁ, ଅନଲାଇନ ମଗାଲେ ବି ଭଲ୍ ସର୍ଭିସ ହଉଛେ। ଇହାନି ଆପଣଙ୍କୁ ସାଙ୍ଗେ ସାଙ୍ଗେ ରିପ୍ଲାଏ ଦିଆହେବା, ଆଉ ଡେଲିଭରି ବି 2ରୁ 3 ଦିନ ଭିତରେ ମିଲିଯିବା। ଯେନ୍ ଶାଢ଼ୀ ପସନ୍ଦ କରବେ, ସେଥିର୍ ପାର୍ଟିକୁଲାର ଫଟୋ ବି ଆପଣଙ୍କୁ 3 ଦିନ ଭିତରେ ହିଁ ପହଞ୍ଚି ଯାଉଛି ଅଲ୍ ଓଡ଼ିଶା। ଅଲ୍ ଓଡ଼ିଶା ଦେଖୁନ୍, 2ରୁ 3 ଦିନ ଭିତରେ ପହଞ୍ଚିବା। ଏଟା ତ ଯେନ୍ ଶାଢ଼ୀ ଆଗକେ ଦେଖାବା, ଅନଲାଇନ ଅଫଲାଇନ ପ୍ରୋସେସ ଜାନଲେ। ଆଉ ଆଜିକା କେନ୍ କେନ୍ ଭେରାଇଟି ଦେଖମା? ଆଜିକା ଅଲ୍ ଟୋଟାଲ ସବୁ ଭେରାଇଟି ଦେଖମା। ଆଉ 500ରୁ ନେଇକରି 12-13 ହଜାର ଯାଏଁ ଦେଖମା। 500ରୁ ନେଇକରି ନାଇଁ ବୋଲି, ଆମର କଟନ ଶାଢ଼ୀରୁ ବି ଆମେ ଭେରାଇଟି ଦେଖାମା। ଆମର ବାକି କେତେ କେତେ ରେଞ୍ଜର ରହୁଛେ। ତାର ପାପା ସିଲ୍କ ଦେଖାମା, ତାପରେ ଆମର ବେଙ୍ଗଲୋରୀ ଟିସୁ ଯେନ୍ଟା, ଇହାଦିନେ ହେତିଲେ ଆଉ ଟିକେ ଆଉ ଟିକେ ଡିମାଣ୍ଡ ହେଇଗଲାନ। ସବୁ ପ୍ରକାର କଲେକ୍ସନ ଆଜିକା ଟିକେ ଟିକେ ଦେଖମା। ତ ଯାଉଁ, ବିନା ଡେରି ଷ୍ଟାର୍ଟ କର୍ମା, ଦେଖ। କେନ୍ ଦେଖମା? ଆଜି ଆମେ କଟନ ଶାଢ଼ୀରୁ ଷ୍ଟାର୍ଟ କର୍ମା। କଟନ ଶାଢ଼ୀରୁ ଷ୍ଟାର୍ଟ କର୍ମା, ଦେଖୁନ୍। ଦେଖୁନ୍, ଏଇଟା 300 ଟଙ୍କା ଲେଖା। 300 ଟଙ୍କା ଲେଖା? 300 ଟଙ୍କା ଲେଖା ଦେଖୁନ୍, ମିଲି ଯାଉଛେ ଶାଢ଼ୀ। ଏଇଟା କଟନ ଶାଢ଼ୀ ହେ। ଇ ସବୁ ଏମିତି 300 ଟଙ୍କା ଲେଖା। ଏଇଟା ନେବେ ବେଲେ 250 ଟଙ୍କା ଲେଖା। ଏଇଟା ବିହାଘରିଆ ଲାଗି ଦିଆ ଥଲେ ବହୁତ ଲାଗ୍ସି ଏଇଟା ମାନେ। ହଁ, 250 ଟଙ୍କା ଲେଖା। 250 ଲେଖା ଦେଖୁନ୍ ଏଇଟା। ଏଇଟା 500 ଟଙ୍କା। 500 ଟଙ୍କାରେ ଅଛେ। ହଁ। ଏଇଟା ବି 500 ଟଙ୍କାର ଡବଲ ଧଡ଼ି, ଟ୍ରିପଲ ଧଡ଼ି। ଏ ଟାଇପର ସମ୍ବଲପୁରୀ ଡିଜାଇନ ମାନେ ଅଛେ। ସମ୍ବଲପୁରୀ ଡିଜାଇନ ମାନେ ଦେଖୁନ୍, ଏଇଟା ଛପି ଶାଢ଼ୀ ମାନେ ଏଇଟା ସବୁ। କଟନ ଶାଢ଼ୀ ମାନେ। 200 ଟଙ୍କାରେ ବି ଷ୍ଟାର୍ଟ ହେଇଯାଏସି ଡବାର। 200 ଟଙ୍କାର? 200 ଟଙ୍କାରେ ବି ଷ୍ଟାର୍ଟ। 200 ଟଙ୍କା ଲେଖା ଦେଖୁନ୍ ଶାଢ଼ୀ। ଭଲ୍ ରୁମାଲ ଖଣ୍ଡେ ଘିନଲେ ଇହାନି ଦେଖୁନ୍ କେତେ କେତେ ପଡୁଛେ, ଲେକିନ୍ 200 ଟଙ୍କାରେ ଦେଖୁନ୍ ଶାଢ଼ୀ ମିଲି ଯାଉଛେ। ତାପରେ ଏଇଟା ଅଛେ। ଏଇଟା ଗଲା ଭିଡିଓରେ ଧମାକା ହେଇଯାଇଥିଲା। ହଁ, ଗଲା ଭିଡିଓରେ ଧମାକା ହେଇଥିଲା ଏଇଟା। ଏ କଲେକ୍ସନ ଦେଖୁନ୍। ବେଙ୍ଗଲୋରୀ ସିଲ୍କ ନା ଏଇଟା? ହଁ, ଏଇଟା ବେଙ୍ଗଲୋରୀ ଟିସୁ। ଟିସୁ। Silk tissue. ଦେଖୁନ୍। କେତେ ବଢ଼ିଆ ଅଛି। ଜବରଦସ୍ତ ଅଛେ। ତାର ଷ୍ଟକ୍ ତ ଆହୁରି ଥିଲା, ଇହାଦିନେ ଟିକେ କମିଗଲାନ। ଭିଡିଓ ଛାଡ଼ଲା ମାତ୍ରକେ ସେଟା ବହୁତ ଲୋକ ଆସିକି ନେଇ ବି ଗଲେ, ଆଉ କେତେଟା ଲିମିଟେଡ୍। 2 ଦିନ ଆଗରୁ ଭିଡିଓଟା ଯାଇଥିଲା ଏଇଟା। ହଁ। ଦେଖୁନ୍। ଦେଖୁନ୍ କେତେ ବଢ଼ିଆ ଦିଶୁଛି ଦେଖୁନ୍। ପୁରା ଟିସୁ ପାଟ ଯେନ୍ତା ଆମର ସମ୍ବଲପୁରୀରେ ରହିସି, ସେମ୍ ଟୁ ସେମ୍ ଡିଜାଇନ ହେବା। ହେନ୍ତା ଦିଶବା ବି ପୁରା। ପିନ୍ଧିଦେବା ହେଲେ ରୌନକ ବି ଆସୁଥିବା। ହଁ। ତାର କଲର ଅପସନ ଦେଖୁନ୍ କେନ୍ତା ଲାଗୁଛେ। ଏଟାର ପ୍ରାଇସଟା କାଣା କହିଦଉନ୍? ପ୍ରାଇସ୍? ଏଟାର ପ୍ରାଇସଟା ମାତ୍ର 2500। 2500 ଟଙ୍କା ଲେଖା ପଡ଼ବା ଦେଖୁନ୍। ଏଟା 2500 ଲେଖା। ଏଟାର ଦୁଇ, ତିନିଟା, ଚାରିଟା ଡିଜାଇନ। ଫୁଲ୍ ଟିସୁ ଲେଖା ହିଁ ଦିଶୁଛେ। ହଁ। ସମ୍ବଲପୁରୀର। କେ କହି ବି ନାଇଁ ପାରନ୍ କାଣା ଏ ବୋଲି। ଲେକିନ୍ ଏଟା ମାତ୍ର 2500 ଟଙ୍କାରେ ପାଇଯିବେ, ଏଟା ବେଙ୍ଗଲୋରୀ। ଏ ଦେଖୁନ୍, ଏଟା ବି 2500। ସବୁ ଏକା ଲାଗ୍ବା। ଯିଏ ଆସୁଛନ୍ ଗୁଟେ ଖଣ୍ଡେ ସଉକରେ ନେଇ ଯାଉଛନ୍, ଭିଡିଓ ନାଇଁ। ଦେଖିଦେଲା ମାତ୍ରକେ ହିଁ ଯଦି ଦେଖିଦେଲେ କି ଖଣ୍ଡେ। ଏଟା ଟିକେ ନେଲା ଆଉ ଟିକେ ହେଭି ରେଞ୍ଜର ଅଛେ। ଏଟା ଟିକେ ଆଉ ଟିକେ ହେଭି ରେଞ୍ଜର ଅଛେ ଏଟା। ହଁ। ଏଟା ମାତ୍ର 3000 ଟଙ୍କା। 3000 ଟଙ୍କାରେ ଦେଖୁନ୍, ଏଟା ଆସିଯିବା। ପୁରା ପିଓର ଟିସୁ ଏନ୍ତା ଲାଗ୍ବା। ଏ ଦେଖୁନ୍, ଏଟା ଅଛେ, ଏଟା ବି 3000। 3000 ଟଙ୍କାରେ। ଯିଏ ଆଇବା, ଯିଏ ଫଟୋ ଭିଡିଓ ମାଗବେ, ପୁରା ଦେଇଦେମା। ହଁ, ଯେ ତାର ପୁରା। ଏଟା ଦେଖୁନ୍, ଏଟା ଗୁଟେ ନେବେ ବେଲେ ଏଟା ପୁରା 1200 ଟଙ୍କା। 1200। 1200 ଟଙ୍କା ଏଟା ଦେଖୁନ୍। ଦେଖୁନ୍, 1200 ଟଙ୍କା। 1200 ଟଙ୍କା ଦେଖୁନ୍, କ୍ୱାଲିଟି ଦେଇଛେ ଶାଢ଼ୀ। ଏକ ନମ୍ବର। ଶାଢ଼ୀ କେ ବାଉନି ନାଇଁ ପାରନ୍। ତାପରେ ଆଉ ଗୁଟେ ଭେରାଇଟିର ଟିସୁ ଅଛେ, ସେଟା 1500 ଟଙ୍କା। ଦେଖୁନ୍, ମାତ୍ର 1500। ଇତାର ବି ଫଟୋ ମାଗବେ, ଇତାର ବି ବହୁତ ମାଲ ଆସିଥିଲା। ତିନି ଚାରଟା ବଞ୍ଚି ଦେବା। ଯେନ୍ ମାନେ ପହଲା ଏଇଟା କରବେ ବେଲେ ଫେର୍ ମିଲିଯିବା। ମିଲିଯିବା, ଯେନ୍ ମାନେ ପହଲା ପହଲା ବୁକିଂ କରବେ। ଦେଖୁନ୍, ପହଲା ବୁକିଂ ବେଲେ ଯେ ଆଘ ତାର ମାନେ ବୁକିଂ କରବେ, ତାଙ୍କୁ ମିଲିଯିବା ଏଇଟା। ଏନ୍ତା ଏନ୍ତା କଲେକ୍ସନ୍, ଏନ୍ତା ଏନ୍ତା ଭେରାଇଟି ମିଲସି ବେଲେ ଆପଣମାନେ ଜାନିଥନ୍, ଯଦି ଆସିଛନ୍ ବେଲେ, ବିହାଘରିଆ ଲାଗି ନେବାର୍ ଲାଗି ବେଲେ ଆପଣମାନେ ସୁବିଧା ହେବା। ଏଇଟା ଅଛେ ଆମର। ଏଇଟା ତ ଆଉଟ ଅଫ୍ ଓଡ଼ିଶା ଷ୍ଟାଇଲର ଶାଢ଼ୀ ଦିଶୁଛେ। ଏଟା ଗୋଟେ କାଣା କହେସନ୍ ଯେ ଆମେ ବି ନାଇଁ। ପାପା ସିଲ୍କ। ପାପା ସିଲ୍କ। ନୂଆ ଷ୍ଟାଇଲରେ ବାହାର କର୍ମା ପୁରା। ଖତରନାକ ଦିଶୁଛେ। ଫୋଲ୍ଡିଂଟା ଦେଖୁନ୍, ତାର ଗୋଟେ ଅଲଗା ହିସାବରେ ହେଇଛେ। ମାତ୍ର 1000 ଟଙ୍କା। ଏନ୍ତା ଶାଢ଼ୀ 1000 ଟଙ୍କାରେ ମିଲୁଛେ? 1000 ଟଙ୍କା। ଏଟା ତ ଖାଲି ଚଉତାତି 1000 ନେଇଯିବେ, ଯେନ୍ ହିସାବରେ ଷ୍ଟାଇଲରେ ଚଉତି ଯେନ୍ ଯେଟା ଦେଖୁନ୍। ଆଞ୍ଚଲ ବି ଆଏବା, ବ୍ଲାଉଜ ପିସ୍ ବି ଆଏବା। ମାତ୍ର 1000 ଟଙ୍କାରେ ଦେଖୁନ୍। ମାତ୍ର 1000। ପାପା ସିଲ୍କ, ପୁରା ପାଟ ଶାଢ଼ୀ ଭାଇ ଚମକ ଅଛେ। ଡବଲ ଧଡ଼ିରେ ବି ଅଛେ। ଡବଲ ଧଡ଼ିରେ ବି ଅଛେ। ଡବଲ ଧଡ଼ିରେ ଟ୍ରେଣ୍ଡିଂରେ ଯେନ୍ଟା ଚଲୁଛେ ଇହାଦେ। 1000 ଟଙ୍କାରେ ଏଟା ପାଇଯିବେ ପାପା ସିଲ୍କ। ଏନ୍ତା ଦେଖୁନ୍। ଶାଢ଼ୀ ଏକ ସେ ଏକ ଡିଜାଇନ ଦେଖମା। 1200 ଟଙ୍କା। 1200 ଟଙ୍କା ଦେଖୁନ୍। ଡବଲ ଧଡ଼ି, ସପ୍ତାପର ଧଡ଼ି ବାଗି ଅଛେ ଏଟା ଦେଖୁନ୍ ଏଟା। 1200। 1200। 1100। 1100 ଟଙ୍କା ଦେଖୁନ୍। ସବୁ ଏକ ସେ ଏକ ଡିଜାଇନ ଦେଖାମା। ଏଟା ପୁରା ଫୁଲ ୱାର୍କ ଆଏବା, ସମ୍ବଲପୁରୀ ପାଟ ଯେନ୍ତା ରହେସି ହେନ୍ତି ରହେବା, 1500। 1500। ପୁରା ଫୁଲ ୱାର୍କ ଆଏବା। ହଁ। ଭିତରେ ଖାଲି ନାଇଁ ରହେ। ମାତ୍ର 1500। 1500 ଟଙ୍କା ଏଟା ଆସିଯିବା ଦେଖୁନ୍। ତାର୍ ନ ଶସ୍ତା ଦାମ କେ। 1000। 1000 ଟଙ୍କାରେ ଦେଖୁନ୍ ଏଟା। 1000। ବହୁତ ପୁରା ବଢ଼ିଆ ଅଛି, ଗର୍ଜିୟସ୍ ଅଛି, ମାତ୍ର ଗର୍ଜିୟସ୍ ଲାଗ୍ବା ଶାଢ଼ୀ ମାନେ। 1000 ଟଙ୍କାରେ ଏଟା ଦେଖୁନ୍ ପାଇଯିବେ। ଇଟା ପୁରା ଏନ୍ତି ସବୁ ଅଛେ। ଏଇ କଲେକ୍ସନଟା। ପାପା ସିଲ୍କର ଦେଖୁନ୍ ଥାପି କେତେ ଅଛେ। କେତେ ଷ୍ଟକ୍ ଅଛେ ଟିକେ ଦେଖୁନ୍, ପୁରା ଏନ୍ତି ନାଇଁ, 650 ଟଙ୍କାରୁ ଶୁରୁ ଅଛେ। 650 ଟଙ୍କାରେ ଦେଖୁନ୍। ଏ ଦେଖୁନ୍, ଏଇଟା 650, 650ରୁ ନେଇକରି 2500, 3000 ଟଙ୍କା ତକ୍ ପାପା ସିଲ୍କ ଅଛେ। ଦେଖୁନ୍, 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 650 ନେଇକରି 2500, 3000 ଯାକ ଯେନ୍ତାଟା ଖୋଜିବେ, ତାକର୍ ମିଲି ଯାଉଛେ ପାପା ସିଲ୍କ। ଆର୍ ଏଟା ବହୁତ ଧମାକେଦାର ଚଲସି ତାକର୍ ଦୁକାନରେ, ଏକ୍ସକ୍ଲୁସିଭ। ତାପରେ ଆମର ସମ୍ବଲପୁରୀ ନିକେ ଯିମା। ଏଇଟା ହେଲା ଦେଖୁନ୍, ଯେନ୍ଟା ତାର ଟିକେ ଅଲଗା ଟାଇପର ଶାଢ଼ୀ। ତାରପରେ ଦେଖମା ଆମେ ସମ୍ବଲପୁରୀ ହ୍ୟାଣ୍ଡଲୁମ୍, ଯେନ୍ଟା କି ସମ୍ବଲପୁରୀ ନିକେ ଆସିଗଲା ଇହାନି ଦେଖୁନ୍। ମାତ୍ର 500 ଟଙ୍କା। ସବୁଥର କୁହାହେସି ଆର୍ ଦେଖା ବି ହେସି, ଦେଖୁନ୍, ମାତ୍ର 500 ଟଙ୍କା। ଫୁଲ 12 ହାତ। 12 ହାତ, ପୁରା ଗ୍ୟାରେଣ୍ଟି ହେବା 12। ପୁରା ଗ୍ୟାରେଣ୍ଟି 12 ହାତ। ଲମ୍ବା ଚଉଡ଼ା ବି ଗ୍ୟାରେଣ୍ଟି ହେବା ଦେଖୁନ୍। ମାତ୍ର 500। ମାତ୍ର 500 ଟଙ୍କା। ତାର ବି ଷ୍ଟକ୍ ଅଛେ। ଏଟାର ବି ଷ୍ଟକ୍ ବହୁତ ବହୁତ ଅଛେ। ମାତ୍ର 700 ଟଙ୍କା। 700 ଟଙ୍କାରେ ଦେଖୁନ୍ ସମ୍ବଲପୁରୀ ଶାଢ଼ୀ। 700 ଟଙ୍କା ମାତ୍ର। ତାର ଧଡ଼ି ଦେଖିଲେ ଖୁସି ହେଇଯିବେ, ଧଡ଼ିରେ ପଇସା ଅସୁଲ। ପାଟ ଧଡ଼ି ଭାଇ ଚମକ ଅଛେ, 700 ଟଙ୍କା। ଇନୁ ଟୋଟାଲ ଜିନିଷ ଅଛେ। 700, 800, 1000, 1200, 1500, ଏସବୁ ଲାଇନ ଲାଗିଛେ। ହଁ। ଇଟା ଅଛେ। ତାପରେ ଆମର ଇନୁ ପେଚୱାର୍କ ଦେଖୁନ୍। ପେଚୱାର୍କ ଦେଖୁନ୍। 1500 ଟଙ୍କାରୁ ଶୁରୁ ହେସି। ପେଚୱାର୍କ ଦେଖୁନ୍, ତାଙ୍କର ଦୁକାନେ 1500 ଟଙ୍କାନୁ ଆରମ୍ଭ ହେଇଯାଏଛେ। ପେଚୱାର୍କ 1700 ଟଙ୍କା ଲେଖା। ଏଟା 1700। 1500ର ବି ଅଛେ। 1500ର ବି ଭରି, ଏଟା ଦେଖୁନ୍, ଯେନ୍ତା ଫଟୋ ଅଛେ, ଯେନ୍ତା ବୋଲବେ ହେନ୍ତି ଦେଇଦେମା। ଏ ଦେଖୁନ୍, ଇଟା ପୁରା ଗାଁଠିର ବାଟେ ଅଛେ ମାଲ, 600 ପିସ୍ ଅଛେ। 600 ପିସ୍ ଅଛେ। ଆପଣମାନେ ଆସିକି ନିଜେ ନିଜେ ବାଛି ବାଛି ନେଇ ପାରବେ। ଦେଖୁନ୍, ପେଚୱାର୍କର କେତେ ସାରା କଲେକ୍ସନ୍। ଆଉ ଇଆଡ଼େ ଯେନ୍ତା ଫଟୋ ଅଛେ, ହେନ୍ତା ହିଁ ବାହାରବା ପେଚୱାର୍କ, ଏକ୍ସକ୍ଲୁସିଭ ପେଚୱାର୍କ ତାଙ୍କର ଷ୍ଟକ୍ ସବୁବେଲେ ରହେସି। ତାପରେ ଆଜି ଦେଖମା ଇକତ। ଇକତ। ଦେଖୁନ୍, ମାତ୍ର 1600। 1600 ଟଙ୍କା ଦେଖୁନ୍। ଫୁଲ 12 ହାତ, ପୁରା ସାଇନିଂ କପଡ଼ା। ବଢ଼ିଆ ଅଛେ ଦେଖୁନ୍, 12 ହାତର ଇକତ ଶାଢ଼ୀ। ଦେଖୁନ୍। ଜବରଦସ୍ତ ଅଛେ। 1600। 1600। 1600 ଲେଖା। ଇ ଟାଇପର ବହୁତ ବାହାରବା। ତାପରେ ଆଜି ଇକତର ପାଟ ବି ଦେଖମା। ଇକତର ପାଟ ବି ଦେଖମା ଆଜିକା। କେନ ରଖିଛନ୍ ଇକତର ପାଟ? ଇକତର ପାଟ ଦେଖମା। ନାଇଁ, ଇଟା 1600 ବାଲା। ଏଟା 1600 ଟଙ୍କା ଲେଖା। ଇକତର ପାଟ ଆମେ ଦୁଇ ତିନିଟା ଭିଡିଓ ତଲେ ଦେଖେଇଥିଲୁ, ସେଟା ବି ବହୁତ ଡିମାଣ୍ଡ ହେଇଥିଲା। ଏଇ ଦେଖମା। ଏଟା ବି 1600ର। ଏଟା ବି 1600ରେ ଆସବା। ଇକତରଟା କଟନ ଏଟା। ପାଟ ବି ଆସି ଅଛେ କି ନାଇଁ ଜାନି ବର୍ତ୍ତମାନ ଯେ। ଅଛେ, ଅଛେ। ଶାଢ଼ୀ ଗୁଡ଼ାକ। ଏଟା ଇକତର ପାଟ ଏ। ଦେଖ, ପୁରା ମଲ୍ଟି କଲରରେ। ଏଟା 2500, ବ୍ଲାଉଜ ପିସ୍ ଆଏବା। 2500? ହଁ। ବ୍ଲାଉଜ ପିସ୍ ଥାଇକିରି ଫେର୍? ହଁ। ଏଇଟା ଦେଖୁନ୍ ପାଟ ଶାଢ଼ୀ, ଇକତର ଏଇଟା ଦେଖୁନ୍ ପାଟ ଶାଢ଼ୀ, କେତେ ବଢ଼ିଆ ଅଛେ ଦେଖୁନ୍, ମାତ୍ର 2500 ଟଙ୍କାରେ ପାଇଯିବେ, କେତେ ଜବରଦସ୍ତ ଦିଶୁଛେ ଦେଖୁନ୍। ମାତ୍ର ଶିବାନୀ ମେହେର ନାନୀ ଘର ଦୁକାନରୁ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମିଲସି, ବହୁତ ଶସ୍ତା ଶସ୍ତା ଦାମରେ, ଏକଦମ ବଢ଼ିଆ ବଢ଼ିଆ କ୍ୱାଲିଟିର। ଆର୍ ଯେନ୍ ପ୍ରାଇସରେ ଶାଢ଼ୀ ଦେସନ୍ ନା, ଯେନ୍ତାଟା ମାନେ ମିଲସି, ଲୋକ୍ ଖୁଜି ଖୁଜି ଯେନ୍ଟା କହେସୁଁ, ହେଟା ଦେସୁଁ। ପୁରା ଫିକ୍ସ ପ୍ରାଇସ୍ ହେ, ଲେକିନ୍ ଯେନ୍ କ୍ୱାଲିଟିର ଶାଢ଼ୀ ମାନେ ଯେନ୍ ପ୍ରାଇସ୍ ଦେସନ୍। ମାତ୍ର 2500। ମାତ୍ର 2500। ବହୁତ ଦୁରିଆ ଦୁରିଆନୁ ଲୋକ୍ ଆଏସନ୍ ତାଙ୍କର ଦୁକାନେ ଘିନି। ଆଉ ଆଜି ବି ବହୁତ କଷ୍ଟମର, ହେଲେ ଆମେ ଭିଡିଓଟା କେତେ ତସରା ବନଉଛୁ ଆମେ ଜାନୁଛୁ। 2500। 2500। ଯେତ୍କି ଜଲ୍ଦି ହେବା ଆପଣମାନେ ଭିଜିଟ୍ କରି ଦୁକାନକେ ଆସୁନ୍ ଯେ ଏ ସବୁ ସବୁ ଇକତର ପାଟ ମାନେ। ଇକତର ପାଟ ଦେଖୁନ୍, ମାତ୍ର 2500 ଟଙ୍କା ଲେଖା। ପୁରା ସେ ବଡ଼ ପାଟ ଶାଢ଼ୀ ପିନ୍ଧଲା ଲେଖା ଲାଗ୍ବା। ହେଲା, 2500 ଟଙ୍କା ଦେଖୁନ୍, ଇକତର ପାଟ ଶାଢ଼ୀ। ଆଉ ଏଟା ଦେଖିଥିଲା କଟନ ଶାଢ଼ୀ ଯେନ୍ଟା କି 1600 ଟଙ୍କା ଥିଲା, ଏଟା 2500 ଟଙ୍କା। ବଢ଼ିଆ ବଢ଼ିଆ କଲେକ୍ସନ୍, ଆଉ ବି ବହୁତ ସାରା ଭେରାଇଟି ଅଛେ। ଆପଣ କଲର ଅପସନ୍ ଦେଖୁନ୍। କଲର ଅପସନ୍ ମାନେ ଖୋଲଲେ ତ ବହୁତ ଲେଟ୍ ହେଇଯିବା, ପୁରା ଲମ୍ବା ଭିଡିଓଟେ ବନବା ଆଜି। ଆଜିକା ତ ପୁରା ଟିକେ ଲମ୍ବା ଚଉଡ଼ା ଭିଡିଓ ହେବା, ଲେକିନ୍ କ୍ୱାଲିଟି ବାଲା ଭିଡିଓ ହେବା। 2500 ଟଙ୍କା। ମାତ୍ର 2500। ଇଟା ହେଲା ଇକତର। ଇକତର କଲେକ୍ସନ୍ ହେଲା। ତାରପରେ ଦେଖମା। ତାପରେ 2000, 2200, 2500 ହେନ୍ତି ରେଞ୍ଜରେ ବି ଦେଖମା। ନୂଆ ନୂଆ ଭେରାଇଟି ଯେନ୍ଟା କି ସବୁ ଦେଖମା ଗୁଡ଼ା ତ। ଦେଖୁନ୍, ଇଟା ମାନେ ପୁରା ଭେରାଇଟି ଭରିଛେ। 2000, 2200, 2500 ଇ ଟାଇପରେ। ଦେଖୁନ୍, ଇଟା 1800। 1800 ଟଙ୍କା ଦେଖୁନ୍ ଇଟା। ଇଟା 2500। 2500 ଟଙ୍କା ଦେଖୁନ୍। ଇଟା ଗୁଟେ ଦେଖୁନ୍, 3600। 3600? ଏଇ 3600 ବୋଲୁଛେଁ। 3300। 3300 ଟଙ୍କା ଦେଖୁନ୍ ଇଟା। 2500 ଡବଲ ଧଡ଼ି। 2500 ଡବଲ ଧଡ଼ି। 2600 ଡବଲ ଧଡ଼ି। 2600 ଡବଲ ଧଡ଼ି। କାମ ଦେଖୁନ୍ କେନ୍ତା ଲାଗୁଛେ। ଇଟା ଗୁଟେ ଲାଇଟ୍ କଲରରେ ଅଛେ, 2300। 2300 ଟଙ୍କା ଦେଖୁନ୍, ଲାଇଟ୍ କଲରରେ ଅଛେ, ବଢ଼ିଆ ଲାଗୁଛେ। ଇଟା ଅଛେ 2600 ଡବଲ ଧଡ଼ି। 2600 ଡବଲ ଧଡ଼ି। ବଢ଼ିଆ ବଢ଼ିଆ କ୍ୱାଲିଟି ତାର। ଆପଣ ଯଦି ଅର୍ଡର କରବାର୍ ଲାଗି ଚାହୁଁଛନ୍ ବେଲେ କିନି, ଇଟା ଦେଖୁନ୍, ସ୍କ୍ରିନଶଟ କରି 2500। ଫଟୋ ପଠଉନ୍ ଯେ। ଇ ଟାଇପର କେତେ ଦେଖାମା, ସମସ୍ତେ ଦେଖଉଛନ୍। ହଁ। ଲେକିନ୍ ରେଟଟା ଟିକେ ଇଆଡ଼୍ ସିଆଡ଼୍ ରହେସି ସବକର୍, କାହାର 50-100 କମ୍ ବେଶୀ ରହେସି। ସେଥିର୍ଲାଗି ବୋଲେ ଆପଣ ଦେଖୁନ୍, ଯାହାକେ ଯେନ୍ ପସନ୍ଦ ଲାଗୁଛେ ଅର୍ଡର କରୁନ୍। ଆଉ ଯେନ୍ କ୍ୱାଲିଟି। ତାପରେ ଇଟା ଗୁଟେ ଦେଖମା, ଥାନରେ ଦେଖମା ଆଜି। ଦେଖୁନ୍, ଇଟା ଥାନର ଶାଢ଼ୀ ଏ। ପେପର ବର୍ଡର ଦେଖୁନ୍, ଥାନ ଡିଜାଇନ, I design ତାଙ୍କର ବହୁତ ସେଲିଂ ଶାଢ଼ୀ ଏଟା ଦେଖୁନ୍, ରାମା ଗ୍ରୀନ। 4200 ଟଙ୍କା। 4200 ଟଙ୍କା। ତାର ବ୍ଲୁ ବ୍ଲାଉଜ ପିସ୍ ବି ଆଏବା। ତାର ରାମା ଗ୍ରୀନରେ ଇଟା ଫାର୍ଷ୍ଟ ଟାଇମ୍ ଆସିଛେ, ଆଗରୁ ତ ଅଲଗା ଅଲଗା ବ୍ଲୁ ଆର୍ ରେଡ୍ ରେ ଆଇଥିଲା। ଆଉ ସେଟା ହ୍ୟାପି କଷ୍ଟମର କେତେଟା ପଠେଇ ବି ଥିଲେ ଫଟୋ, ମୁଇଁ ବି ଦେଖିଛେଁ। ବହୁତ ବଢ଼ିଆ। ଫାର୍ଷ୍ଟ ଟାଇମ୍ ରାମା ଗ୍ରୀନରେ। ରାମା ଗ୍ରୀନ ଏଇ ଯେ ଜବରଦସ୍ତ ଦିଶୁଛେ, 4200 ଟଙ୍କା ବେଲେ ନେ। 4200। ଏଇଟା ଗୁଟେ ଅଛେ ଦେଖୁନ୍। ଏଇଟା ଆଗରୁ ବି ଦେଖିଥିଲା। ନାଇଁ, ନାଇଁ, ଆଗରୁ ନାଇଁ ଦେଖି, ତାର ଅଲଗା କଲର। ଏନ୍ତା କମ୍ବିନେସନ। ଏନ୍ତି କମ୍ବିନେସନରେ ଦେଖିଛୁ। ଏଇଟା ମାତ୍ର 3800 ଟଙ୍କା। 3800 ଟଙ୍କା ଦେଖୁନ୍। ସେ ଡିଜାଇନ ବି ଦେଖାମା ଆଜି। ସେ ଡିଜାଇନ ବି ଦେଖାମା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏକ୍ସକ୍ଲୁସିଭ ଡିଜାଇନ, ବହୁତ କ୍ୱାଲିଟି ବାଲା। ସେ ଡିଜାଇନଟା ଏଇଟା, ଯେନ୍ଟା କହୁଛେଁ। ଏଇଟା ତାର କପଡ଼ା, ଇତାର କପଡ଼ା ବହୁତ ଅନ୍ତର ହେବା। ଏଇଟା 4100 ଟଙ୍କାରେ ହେବା। ଏଇଟା 4100 ଟଙ୍କାରେ ଆସିଯିବା। ଦେଖୁନ୍, ମଲ୍ଟି କଲରରେ ଏଇଟା ବି ଗୁଟେ ଅଛେ। 4000 ଟଙ୍କା। ଡିଜାଇନ ଖାଲି ଏକା ଲାଗବା, ଲେକିନ୍ କପଡ଼ାର ଅନ୍ତର ହେବା। 4000 ଟଙ୍କାରେ ହେବା। ଏଇଟା ହେବା 2500 ଟଙ୍କାରେ ହେବା। ବ୍ଲାଉଜ ପିସ୍ ବି ହେବା। ବ୍ଲାଉଜ ପିସ୍ ବି ଆସବା। ଦେଖୁନ୍। ଯାହାକେ ଯେନ୍ 2500ରେ ହେବା। ସ୍କ୍ରିନଶଟ କରୁନ୍, 2500 ଟଙ୍କାରେ ଏଇଟା ଦେଖୁନ୍। ବହୁତ ଭେରାଇଟିର ଥାନ ଅଛେ। କମ୍ ଦାମିକିଆ ଶାଢ଼ୀ କେତନି କେତେ ଭେରାଇଟି ଅଛେ, ଦେଖାଲେ ତ ଗୁଟେ ପାଞ୍ଚଟା ଭିଡିଓ ବନାଲେ ବି ନା ସରେ। ଦେଖୁନ୍, ଯେତ୍କି ଭେରାଇଟି ଅଛେ, ଆମେ ତ ବଛା ବଛା ଦେଖୁନ୍, ଯେନ୍ଟା ଜହ ଚଲୁଛେ ବିହାଘର ସିଜନ ଲାଗି। ଏଇଟା ଦେଖୁନ୍। ମାତ୍ର 3300। 3300 ଟଙ୍କାରେ ଦେଖୁନ୍ ଏଇଟା, କେତେ ବଢ଼ିଆ କଲେକ୍ସନ। ଏଇଟା ଗୁଟେ କୋଣାର୍କର ଦେଖୁନ୍। କୋଣାର୍କ ମନ୍ଦିର ଡିଜାଇନ ଅଛି। 4200। 4200 ଟଙ୍କା। ଏଇଟା ଗୁଟେ ଦେଖୁନ୍, ନୂଆ ନୂଆ ଟେଷ୍ଟରେ। ପୁରା ଲେଟେଷ୍ଟ କଲେକ୍ସନ ଦେଖୁନ୍ ଏଇଟା। ନୂଆ ଟେଷ୍ଟରେ ଅଛି। ମାତ୍ର 4000। ମାତ୍ର 4000 ଟଙ୍କା ଦେଖୁନ୍, କେତେ ବଢ଼ିଆ ନୂଆ ଡିଜାଇନଟେ, ଧଡ଼ିରେ ବି ଦେଖୁନ୍ କେତେ ଫିନିସିଂ ୱାର୍କ ହେଇଛେ, ବଢ଼ିଆ ଲାଗଲା କଲେକ୍ସନଟା। ଆପଣମାନେ ଘିନି ପାରବେ ଶିବାନୀ ମେହେର ନାନୀଙ୍କର ଦୁକାନରୁ ଏଟା। ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ଏଟା ମଗେଇ ପାରବେ। ଅନଲାଇନ ଅର୍ଡର କରିବା ପ୍ରୋସେସ ତ ବତେଇ ଭିଡିଓ ଷ୍ଟାର୍ଟିଂରେ, ଫିର୍ ବି କହି ଦଉଛେ, ସ୍କ୍ରିନଶଟ କରି ଉପରେ ଦେଇଥିବା ନମ୍ବର ପଠାଉନ୍, ଅର୍ଡର କରୁନ୍। ଏଇଟା ଦେଖୁନ୍, ନୂଆ ଡିଜାଇନ ଗୁଟେ। 4000 ଟଙ୍କା। 4000 ଟଙ୍କା ଦେଖୁନ୍, ପୁରା ଏଇଟା ମାନେ ବିହାଘର ସେ ବହୁତ ଚଲଛି। ଏଇ ଟାଇପର ତ ଭରି ଯେ, ଭରି ଭରି କରି କଲେକ୍ସନ ଅଛି। ଭରି ଭରି କଲେକ୍ସନ। ଏଇଟା ପୁରା ହୋଲସେଲ ପ୍ରାଇସ୍, ଏଇଟା ଦେଖୁନ୍, ପୁରା ହୋଲସେଲ ପ୍ରାଇସ୍ ହିଁ ଲାଗୁଛି। ଯେନ୍ ମାନେ ଯଦି ବେପାରୀ ନେବାର୍ ଲାଗି ଚାହୁଁଛନ୍, ହଁ, ତାଙ୍କର୍ ଲାଗି କିଛି ଇଆଡ଼୍ ତିଆଡ଼୍ ବି ହେସି। ଆସଲେ ସେଟା ଦୁକାନକେ ସେଟା ବଡ଼। ହଁ, ଦୁକାନକେ ଆଇଲେ। ହୋଲସେଲ ତାଙ୍କର ରେଟ୍ ଲାଗ୍ବା ପୁରା। ହୋଲସେଲ ରେଟ୍ ଲାଗ୍ବା। ଯେନ୍ ମାନେ ବେପାର କରବାର୍ ଲାଗି ଚାହୁଁଛନ୍, ସେମାନେ ଆସିକି ନେଇ ବି ପାରବେ। ଇଟା ଦେଖୁନ୍। 4000 ଟଙ୍କା। 4000 ଟଙ୍କା ଦେଖୁନ୍। ଇଟା ଦେଖୁନ୍। 4500 ଟଙ୍କା। 4500 ଟଙ୍କା ଦେଖୁନ୍, ଡିଜାଇନ ଟିକେ ଦେଖୁନ୍, ଏକ ନମ୍ବର ଡିଜାଇନ ମାନେ ଅଛି ଇଟା। ଇଟା ଗୁଟେ ଦେଖୁନ୍। 4500। 4500 ଦେଖୁନ୍, ପାଟ ବାଇ ସାଇନିଂ ଆଉଛେ। ଏଇ ଟାଇପରେ ତ ଭରିଛେ, କଲେକ୍ସନ ଭରିଛେ। ଇଟା 4500। ଇଟା ବି ଦେଖୁନ୍, 4500 ଟଙ୍କା। ଗୁଟେ ଆଜି ଇଟା ଦେଖମା, ନୂଆ ଡିଜାଇନର ବିଚିତ୍ରାପୁରୀ, ତାର ସପ୍ଟା ଦେଖୁନ୍ କେନ୍ତା ଲାଗୁଛେ। ମାଛ ଧଡ଼ିରେ ଦେଖୁନ୍, କେତେ ବଢ଼ିଆ ବିଚିତ୍ରାପୁରୀ, କେନ୍ତା ସପ୍ଟା, କଲର ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଇଟା ଗୁଟେ ନୂଆ ଡିଜାଇନର ଦେଖୁନ୍ ଶାଢ଼ୀଟେ, ମାତ୍ର 5500। ମାତ୍ର 5500 ଟଙ୍କା ପଡ଼ବା। ପୁରା ମିଲନ ଶାଢ଼ୀରେ ପିନ୍ଧଲା ଏନ୍ତା ଦିଶୁଛି। ଏତ୍କି ଗର୍ଜିୟସ୍ ଅଛି। ଏତ୍କି ଗର୍ଜିୟସ୍ ଅଛି ଦେଖୁନ୍। 5500। 5500 ଟଙ୍କାରେ ଆପଣମାନେ ଘିନି ପାରବେ। ଆମେ ଦେଖୁଛାଁ ଶିବାନୀ ମେହେର ନାନୀ ଘରର ଦୁକାନରୁ ଏକ୍ସକ୍ଲୁସିଭ ବଛା ବଛା ସମ୍ବଲପୁରୀ ଶାଢ଼ୀ। ଆପଣମାନେ ଏଇଟା ଅନଲାଇନ, ଅଫଲାଇନ ଦୁହି ମାଧ୍ୟମରେ ଘିନି ପାରବେ। ତାରପରେ ଦେଖୁନ୍। 5000। 5000 ଟଙ୍କା। ଆଉ ବି ଥିଲା ଡିଜାଇନ ମାନେ, କାହିଁ ଗଲା ଯେ? ଦେଖୁନ୍, 4800। 4800। ଶାଢ଼ୀର କ୍ୱାଲିଟି ଟିକେ ଦେଖୁନ୍, କେନ୍ତା ଦିଶୁଛେ ଦେଖୁନ୍, ପୁରା ଚମକ ଟିକେ ଦେଖୁନ୍। 4500। 4500 ଟଙ୍କା ଦେଖୁନ୍, ରାମା ଗ୍ରୀନ କଲରରେ ଜବରଦସ୍ତ ଦିଶୁଛେ ଶାଢ଼ୀ ତ ପୁରା ଏକ ସେ ଏକ କଲେକ୍ସନ। ଆର୍ ଯେନ୍ ରେଟ୍‌ରେ ଦଉଛନ୍ ତ ମୁସ୍କିଲ। ଯେତେ ଶାଢ଼ୀ ଅଛେ, ଦେଖାଲେ ସରେ ନାଇଁ। ମତେ ବି ହଦରା ଲାଗୁଛେ ଯେ ହଦରି ହଦରି କରି ଦେଖଉଛେ। ଦେଖଉଛେ, ଦେଖ, ଆପଣଙ୍କୁ ଖାଲି ଆଇଡିଆଟେ ଦିଆ ହଉଛେ, ଏନ୍ତା ମାନେ ଦେଖୁନ୍, ଡବଲ ଧଡ଼ି। ଦାମରେ ଡବଲ ଧଡ଼ି ଦେଖୁନ୍। ଗର୍ଜିୟସ୍ ଡିଜାଇନ। ଏ ଗୁଟେ ନୂଆ ଅଛେ କିଛି। ଶୁଆ ଶାଢ଼ୀ ଡିଜାଇନ। ନାଇଁ, ନାଇଁ, କିଛି ଟିକେ ନୂଆ ଅଛେ। ଦେଖମା, ଏତେ ସରପ୍ରାଇଜଟା କାଣା ଗୁଟେ ଏଥି ଅଛି। କାଣା ଗୁଟେ ନୂଆ ହିଁ ଥିବା ବେଲେ ମୁଇଁ ବାହାର କରେ, ହେନ୍ତି ନାଇଁ ବାହାର କରେ। ହଁ। ବ୍ଲାଉଜ ପିସ୍‌ରେ ୱାର୍କ ଅଛେ। ବ୍ଲାଉଜ ପିସ୍‌ରେ ୱାର୍କ ଅଛେ, ଦେଖୁନ୍, ଡବଲ ଧଡ଼ିରେ। ଆର୍ ରେଟ୍ ବି ଏକଦମ ଜେନୁଇନ ଅଛେ। କେତେ ଅଛେ? 6200। 6200ରେ blouse piece, blouse piece work. Work ବାଲା ଦେଖୁନ୍, ଧମାକେଦାର ପ୍ରାଇସ୍‌ରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଶାଢ଼ୀ ଦେଖୁନ୍, ମାତ୍ର 6200 ଟଙ୍କାରେ। ଫେର୍ ହେ ଗୁଟେ ନାଇଁ, ଗୁଟେ ନାଇଁ, ଆଉ ଅଛେ। ଏ ଦେଖ। ପୁରା ବଣ୍ଡଲ ବାଟେ ନେଲେ ବି ହେବା କେଁ? ବଣ୍ଡଲ ବାଟେ ନେଲେ ବି ହେବା। ଏଟା ବି ଦେଖୁନ୍। ଦେଖୁନ୍। ଏଟା ହେଲା ତାର ଆଞ୍ଚଲ। ଏଥି ବି ବ୍ଲାଉଜ ପିସ୍ ୱାର୍କ। ଏଟାର ଦାମ କେତେ? 6200। ଦେଖୁନ୍, ବିଶ୍ୱାସ ନାଇଁ ଲାଗବାର, 6200 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥିଲା ସମ୍ବଲପୁରୀ ଶାଢ଼ୀ। ଏଟା ବି। ଶିବାନୀ ମେହେର ନାନୀର ଦୁକାନରେ ଦେଖୁନ୍, ଏଟା ତ ଯେନ୍ ଫିନିସିଂ ଅଛେ, ଟିକେ ଦେଖୁନ୍ କେନ୍ତା ଦିଶୁଛେ। ସବୁ ୟୁନିକ୍ ହିଁ ମିଲବା ଆମର। ସବୁ ୟୁନିକ୍ ଆଉ ୟୁନିକ୍ କଲେକ୍ସନ ଆଉ ୟୁନିକ୍ ଦାମରେ ତାଙ୍କର ଦୁକାନରେ ମିଲି ଯାସି ଦେଖୁନ୍ ଶାଢ଼ୀ ମାନେ। ଦେଖୁନ୍। ଏଟା ବି ଦେଖୁନ୍ ବ୍ଲାଉଜ ପିସ୍ ୱାର୍କ, ଏଟା 6200। ଏଟା ବି 6200। ବିଶ୍ୱାସ ନାଇଁ ଲାଗବା ଦେଖୁନ୍, ମାତ୍ର 6200ରେ ଡବଲ ଧଡ଼ି ଫେର୍ ବ୍ଲାଉଜ ପିସ୍ ୱାର୍କ। ଦେଖୁନ୍, ଏଟା ବି 6200, ବ୍ଲାଉଜ ପିସ୍ ୱାର୍କ। 6200 ଟଙ୍କା। Blouse piece work. Excellent collection ମାନେ ଏକ୍ସେଲେଣ୍ଟ ପ୍ରାଇସ୍ ମାନେ ଦେଖୁନ୍, ପୁରା ହୋଲସେଲ ଦାମରେ ଆପଣମାନେ ଘିନୁଛନ୍ ଏଟା। ଏଟା ସମ୍ବଲପୁରୀ ଶାଢ଼ୀ ମାନେ। ଗୁଟେ ତ ଆଗରୁ ଦେଖେଇଥିଲୁ, ଏଟା ଯୁଡ଼ି ଏ। ଏଟା ଯୁଡ଼ି ବି ଅଛେ, ଦେଖୁନ୍, ଯୁଡ଼ି ନେଲେ ବି ବା ବ୍ଲାଉଜ ପିସ୍ ୱାର୍କ ଦେଖୁନ୍, ଗୁଟେ ଗୁଟେ କଲେକ୍ସନ ଦେଖିଥିବେ, ଲେକିନ୍ ଦେଖୁନ୍, ଆଜ୍ ପୁରା ବଣ୍ଡଲ ବାଟେ ଆପଣଙ୍କୁ ଦେଖା ହେଲା ନ। ଆର୍ ଷ୍ଟକ୍ ତ କେତନି କେତେ। ଛଅ ଧଡ଼ି। ଛଅ ଧଡ଼ି ଦେଖୁନ୍। ଖାଲି କଲେକ୍ସନକେ ଦେଖୁନ୍ କେନ୍ତା ଲାଗୁଛେ। ଏକ ନମ୍ବର ଲାଗୁଛେ ଦେଖୁନ୍। କଲର ବି ପୁରା ଚଟକ କଲର ଅଛେ। ପୁରା ଚଟକ କରୁଛେ ତାର କଲର। ପୁରା ମାର୍ଭେଲସ୍ ଯେନ୍ଟା ବୋଲସନ୍। ଏ ସବୁ ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଏ, ସବୁ ହାତ ବୁନା ଶାଢ଼ୀ ଏ। ତାର ଆଞ୍ଚଲ ବି ଦେଖ କେନ୍ତା ଲାଗୁଛେ। ସବୁ ହାତ ବୁନା ହେସି ଶାଢ଼ୀ ମାନେ ଦେଖୁନ୍, ସମ୍ବଲପୁରୀ ହ୍ୟାଣ୍ଡଲୁମ୍ ବହୁତ ଫେମସ୍, ବହୁତ ସୁନା। ରେଟ୍ ଶୁନଲେ ଘବରେଇ ଯିବେ ଛଅ ଧଡ଼ିରେ। କେତେ ଅଛି? 6500। 6500ରେ ଛଅ ଧଡ଼ି ବାଲା? ଛଅ ଧଡ଼ି ବାଲା। କେତେ ଏକ୍ସେଲେଣ୍ଟ ଡିଜାଇନ ଦେଖୁନ୍, 6500ରେ ଛଅ ଧଡ଼ି ବାଲା ସମ୍ବଲପୁରୀ ଶାଢ଼ୀ ଆପଣମାନେ ଘିନି ପାରବେ ଶିବାନୀ ମେହେର ନାନୀ ଘର ଦୁକାନରେ, ଯେନ୍ଟା କି ଅଛେ ସମ୍ବଲପୁର ନନ୍ଦପଡ଼ାରେ। ଏଟା ବି ଛଅ ଧଡ଼ିର। ଏଟା ବି ଦେଖୁନ୍ ଛଅ ଧଡ଼ିର। Gorgeous colour. Gorgeous collection. ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ଆର୍ ତାର ବଡିଟା ଦେଖୁନ୍। ମାତ୍ର 6500। ମାତ୍ର 6500 ଟଙ୍କାରେ ଦେଖୁନ୍। ଛଅ ଧଡ଼ି ବାଲା ଏଟା। ଏଟା ଗୁଟେ କଲେକ୍ସନ। ଆଜ୍ ତକ୍ ଯେନ୍ କଲେକ୍ସନ ଆର୍ ଯେନ୍ ରେଟ୍‌ରେ ଦଉଛନ୍ କିନି, ମତେ ବି ଖୁସି ଲାଗିଯାଉଛେ। ଇତାର କଲେକ୍ସନ ଦେଖୁନ୍, ପୁରା ପାଟ ବାଇ ତ ଦିଶୁଛେ। ଏଟା ଦେଖୁନ୍, ପାଟ ବି ଫେଲ୍ ହେ। ପାଟ ବି ଫେଲ୍ ହେଇଯିବା, ଯେନ୍ ସାଇନିଂଟା ହଉଛେ ଟିକେ ଦେଖୁନ୍। ଆର୍ ରେଟ୍ ବି ଶୁନଲେ ଫେଲ୍। ହଁ, ଚମକି ପଡ଼ବେ କେଁ? ହଁ। କେତେ? 6300। 6300ରେ ଏଡ଼କି ବଡ଼ ଶାଢ଼ୀ? ହଁ। ମତେ ବି ବିଶ୍ୱାସ ନାଇଁ ହେବା। ଦେଖୁନ୍, ସାଇନିଂ ଟିକେ ଦେଖୁନ୍, 6300ରେ ମୁସ୍କିଲ ହେ। ଦେଖୁନ୍, ଯେନ୍ ରେଟ୍‌ରେ ଦଉଛନ୍ ତ ପୁରା ହୋଲସେଲ୍ ନୁ ବି ଶସ୍ତା ହେ ଶାଢ଼ୀ ମାନେ ଦେଖୁନ୍। ଆଉ ଗୁଟେ ଦେଖୁନ୍ ପାରବେ। ଏଟା କଫି କଲର ଦେଖଲା, ଏଟା ମେରୁନ୍ କଲର। ଏନ୍ତା ଏନ୍ତା କଲେକ୍ସନ, ଏନ୍ତା ଏନ୍ତା ଶାଢ଼ୀ ମାନେ ଦେଖୁନ୍, ଏତ୍କି ଏତ୍କି କମ୍ ଦାମରେ ତାକୁ ଦୁକାନେ ମିଲି ଯାଉଛେ। ମେହେନ୍ଦି ଧଡ଼ିରେ। ଘିନି ପାରବେ, ଆସିକି ଆସୁନ୍, ବିହା ବରପନ ସିଜନ ତ ଜାନୁଛନ୍ କେତେ ସାରା ଶାଢ଼ୀ ଲାଗ୍ସି। ଏଟା ଗୁଟେ ବହୁତ ବଢ଼ିଆ ଦୁକାନଟେ, ଆପଣମାନେ ଘିନି ପାରବେ ବହୁତ ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ। ଏଟା ହେଲା ଦେଖୁନ୍ ଆଞ୍ଚଲ, ସମ୍ବଲପୁରୀ ଯେନ୍ଟା କି ଅଛେ, ଆଉ ବଡିଟା ପୁରା ସମ୍ବଲପୁରୀ। 6300। 6300 ଟଙ୍କା ଦେଖୁନ୍, ଏଇଟା ବି ଦେଖୁନ୍ 6300, ପୁରା ନୂଆ ଲେଟେଷ୍ଟ ଡିଜାଇନ। ସେଟା ବୁନକର ଘରୁ ଆସିଛେ, ଡାଇରେକ୍ଟ ଇନ ହିଁ ନେବେ, ଆଉ କାହିଁ ନୁହେଁ ପହଞ୍ଚେ। ଏଇଟା ଗୁଟେ ଦେଖୁନ୍। ଏଇଟା ଦେଖୁନ୍। Blouse piece work. Blouse piece work ବାଲା ଏଇଟା। ଛଅ ଧଡ଼ି ବାଲା, ବହୁତ ଡିମାଣ୍ଡିଂ ଶାଢ଼ୀ। ଯାହା ହେଲେ ବି ପୁରେ ନାଇଁ, ଏଇଟା ତାର ଆଞ୍ଚଲ। ଆଉ ତାର ବଡି ଦେଖୁନ୍। ଇନୁ ବି କିଛି ୟୁନିକ୍ ଅଛେ। ଏଠି ବି ୟୁନିକ୍ ଅଛେ। ଆଗରୁ ତ ବହୁତ ଲୋକ ବହୁତ କିଛି ଦେଖିଛନ୍, ଏଠି ବି କିଛି ୟୁନିକ୍ ଅଛେ। ହଁ। ଏଇଟା ବି ବ୍ଲାଉଜ ପିସ୍ ୱାର୍କ। ଏଇଟା ବି ବ୍ଲାଉଜ ପିସ୍ ୱାର୍କ ଅଛେ। ଦେଖୁନ୍, ବିନା ବ୍ଲାଉଜ ପିସ୍ ୱାର୍କ ବାଲା ଅଛି, ଲେକିନ୍ ଏଇଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ଆସି ଯାଇଛେ। ଆଉ ପ୍ରାଇସ୍ କାଣା ଅଛେ? ମାତ୍ର 7200। 7200ରେ? 7200। ଫେର୍ ବ୍ଲାଉଜ ପିସ୍ ୱାର୍କ ବାଲା ଦେଖୁନ୍। ବିନା ବ୍ଲାଉଜ ପିସ୍ ୱାର୍କ ଦାମରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବୋଇଲେ ଆପଣଙ୍କୁ ଦେଇଦେଲେ ନ। ଦେଖୁନ୍, ଏଇଟା ଗୁଟେ ଦେଖୁନ୍। ତାର ଡିଜାଇନ। ରାମା ଗ୍ରୀନ କଲର ଦେଖୁନ୍, କେନ୍ତା ଏକ୍ସେଲେଣ୍ଟ ଲାଗୁଛେ ଏଇଟା ତାର ଆଞ୍ଚଲ, ତାର ବଡିର ଡିଜାଇନଟା ହେଇଛେ ଏକା ମାର୍ଭେଲସ୍ ଦିଶୁଛେ ବି ଶାଢ଼ୀ। ପୁରା ୟୁନିକନେସ୍ ଶାଢ଼ୀ ଯାହାକୁ ଦରକାର କମ୍ ଦାମରେ ଦେଖୁନ୍। 6500, 5500। 5500ରେ? 5500। ଫେର୍ ସପ୍ତା ଫେର୍ ଥାଇକରି ଦେଖୁନ୍, 5500ରେ ଏକ ନମ୍ବର ଅଛି ଶାଢ଼ୀଟା, ଆପଣମାନେ ଘିନି ପାରବେ। ଦେଖୁନ୍, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଏଇଟା ଗୁଟେ ଦେଖୁନ୍। ସମ୍ବଲପୁରୀ ଶାଢ଼ୀ ସେଣ୍ଟର। ଛଅ ଧଡ଼ି। ଛଅ ଧଡ଼ି ବାଲା। ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆର ବଡିଟା ଦେଖୁନ୍, ଏକ୍ସେଲେଣ୍ଟ ଅଛି। ବ୍ଲାଉଜ ପିସ୍ ୱାର୍କ। ଏଇଟା ବି ବ୍ଲାଉଜ ପିସ୍ ୱାର୍କ, ଛଅ ଧଡ଼ି ବାଲା। ହଁ, 7500। 7500 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ଛଅ ଧଡ଼ି। ତାପରେ ଏଇଟା ଦେଖୁନ୍ 10 ଇଞ୍ଚି। 10 ଇଞ୍ଚି ବର୍ଡର। ଏଇଟା ବି ଟ୍ରେଣ୍ଡିଂରେ ଅଛି କଲେକ୍ସନଟା। ଟ୍ରେଣ୍ଡିଂରେ କେତନି କେତେ ଅଛି ଆମର ପାଖେ। ଟ୍ରେଣ୍ଡିଂ ଏଇଟା ହେଲା ତାର ଆଞ୍ଚଲ। ଏଟା ଖାଲି ନର୍ମାଲି ଦେଖାବାର୍ ଲାଗି ଗୁଟେ ଗୁଟେ ବାହାର କରି କରି ରଖିଛୁଁ। ଏଇଟା ମାତ୍ର 7300 ଟଙ୍କା। 7300 ଟଙ୍କା ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଘିନବେ ତାକର ଦୁକାନେ। କେତେ କେତେ ଶସ୍ତାରେ ଦେଖୁନ୍ ମିଲୁଛେ ଯେ, ବିଶ୍ୱାସ ବି ନାଇଁ କର। ହେଲେ ମିଲୁଛେ ଏଇଟା ରିଅଲ ରେଟ୍। ଯେନ୍ ମାନେ ମଗେଇଛନ୍ ଜାନିଥିବେ ବି, ଯେନ୍ ମାନେ ହ୍ୟାପି କଷ୍ଟମର, ଗୋଟେ ଗୋଟେ କମେଣ୍ଟରେ କହୁନ୍ ତାଙ୍କର ଏକ୍ସପିରିଏନ୍ସ କେନ୍ତା ଥିଲା। ଏଇଟା ଦେଖୁନ୍ କେତେ ସଫା ଦିଶୁଛେ, ସଫା ଶାଢ଼ୀ। ଏଇଟା ହେଲା ତାର ଆଞ୍ଚଲ। ଆଉ ତାର ବଡି ଦେଖୁନ୍, ଆମେ ବହୁତ କମ ସମୟରେ ବହୁତ ଶାଢ଼ୀ ଦେଖାବାର ଚେଷ୍ଟା କରସୁଁ, ସେଥିଲାଗି ବୋଲେ ଆମେ ଯେନ୍ ଯେନ୍ ମାତ୍ର 7800 ଟଙ୍କା। ମାତ୍ର 7800 ଟଙ୍କା। ଯେନ୍ ଯେନ୍ ଶାଢ଼ୀ ଆମେ ସ୍ପିଡ୍ ଦେଖେଇ ଦେଇଛୁଁ, ଯଦି ମଗାବାର ଲାଗି ଚାହୁଁଛନ୍ ଅନଲାଇନ, ଆପଣଙ୍କୁ ପୁରା ଫଟୋ ଆଉ ଭିଡିଓଟା ବି ଦିଆହେବା। ରାମା ଗ୍ରୀନ। ନିଶ୍ଚିତ ହିସାବେ ମାଗୁନ୍। ରାମା ଗ୍ରୀନ କଲରରେ। ରାମା ଗ୍ରୀନ କଲରରେ। ମନ୍ଦିର ଡିଜାଇନ। ମନ୍ଦିର ଡିଜାଇନ। ଏଟା ଦେଖୁନ୍, ତାର ଆଞ୍ଚଲ। ଆଞ୍ଚଲ ଦେଖୁନ୍ କେନ୍ତା ଲାଗୁଛେ। ଆର ବଡିଟା ଦେଖୁନ୍, ଏକ ନମ୍ବର ଅଛେ ପୁରା ଦେଖୁନ୍ ଶାଢ଼ୀଟା। 7500। 7500 ଦେଖୁନ୍ ଡିଜାଇନ। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍‌ରେ ଧଡ଼ିର ୱାର୍କ ହେଇଛେ। ତାପରେ ଆଉ ଗୁଟେ ଦେଖମା, ମିଲନଟେ। ମିଲନଟେ ଦେଖୁନ୍। ଆଉ ଏଇ ଡିଜାଇନଟା ଦେଖୁନ୍, ତାକର୍ ନୁ ହିଁ ଏକ୍ସକ୍ଲୁସିଭ ମିଲସି ଦେଖୁନ୍। ଆଉ ସପ୍ଟା ଟିକେ ଦେଖୁନ୍। କେତେ ବାରିକି କାମ ଆଉ କେତେ ସାଫ କାମ ଅଛେ। ଆଞ୍ଚଲ ଦେଖିଲେ, ଆଉ ବଡି ଦେଖୁନ୍। ହେଟା ନୁହେଁ। ଏଟା ବି ବ୍ଲାଉଜ ପିସ୍‌ରେ ୱାର୍କ ଆଏବା। ଏଟା ବି ବ୍ଲାଉଜ ପିସ୍‌ରେ ୱାର୍କ ଆସିଯିବା ଦେଖୁନ୍। ଏଟା ଯେନ୍ତା ଧଡ଼ିରେ ଯେନ୍ତା ଯାଇଛେ ୱାର୍କ, ହେନ୍ତା ଧଡ଼ିରେ ୱାର୍କ ଯାଇଛେ ସେ ବ୍ଲାଉଜ ପିସ୍‌ରେ ବି। ଏକଦମ ବଢ଼ିଆ ଅଛି ଶାଢ଼ୀଟା, ଡବଲ ସପ୍ଟା। ମାତ୍ର 10,500 ଟଙ୍କା। 10,500ର ଶାଢ଼ୀ। ଖୁଶ ହେଇଯିବା। ଖୁଶ ହେଇଯିବା। ଦେଖୁନ୍ ମୟୂର ମାନେ ବି କେନ୍ତା କାମ କରା ହେଇଛେ ଯେ। ଦେଖୁନ୍। ଏଇଟା ଗୁଟେ। ଏଇଟା ଗୁଟେ ବି ଦେଖମା। ଶାଢ଼ୀ ଦେଖୁନ୍ କେନ୍ତା ଲାଗୁଛେ, ଗର୍ଜିୟସ୍। କପଡ଼ା ଯେନ୍ତା ଗର୍ଜିୟସ୍, ଶାଢ଼ୀ ହେନ୍ତି ଗର୍ଜିୟସ୍। ପୁରା ଗର୍ଜିୟସ୍ ଅଛେ। ଆଞ୍ଚଲ ବି ଅଛେ, ବ୍ଲାଉଜ ପିସ୍ ବି ଅଛେ। 9500। 9500 ଦେଖୁନ୍, ଡବଲ ଲହରୀ ସପ୍ଟା। ତାରପରେ ଦେଖମା। ଏଇଟା ଗୁଟେ ଦେଖୁନ୍, ଏଇଟା ବି 9500। 9500 ଦେଖୁନ୍, ଡବଲ ସପ୍ଟାରେ ଅଛେ। ଚକ୍ର ସପ୍ଟା ଗୁଟେ ଅଛେ, ଆଉ ଗୁଟେ ଦେଖୁନ୍, ଛୋଟ ଛୋଟ ସପ୍ଟା, 9500। ମନ୍ଦିର ଡିଜାଇନରେ ରାମା ଗ୍ରୀନରେ ଦେଖିଥିଲା। ଏଇଟା ପିଙ୍କ କଲରରେ ଦେଖମା। ପିଙ୍କ କଲରରେ ଦେଖମା। କେତେ ବଢ଼ିଆ ଲାଗୁଛେ। ପିଙ୍କ ସାଙ୍ଗେ ବ୍ଲୁ କମ୍ବିନେସନ ଏକ ନମ୍ବର ରଖିଛେ। ଡିମାଣ୍ଡ ବି ବହୁତ। ବେବି ପିଙ୍କ କଲରରେ ଦେଖୁନ୍, ଏଇଟା ହେଲା ତାର ଆଞ୍ଚଲ। ଆର ତାର ବଡିରେ ଦେଖୁନ୍। ଦେଖୁନ୍, ତାର ବ୍ଲାଉଜ ପିସ୍‌ରେ ବି ଏନ୍ତି ପ୍ରକାର। ବ୍ଲାଉଜ ପିସ୍‌ରେ ବି ଦେଖୁନ୍ ୱାର୍କ ହେବା, ବଢ଼ିଆ ଅଛେ। 8500। 8500 ଟଙ୍କାରେ ଦେଖୁନ୍, ଘିନି ପାରବେ। ଏଇଟା ଗୁଟେ ଧଡ଼ି ସପ୍ଟାରେ। ଦେଖୁନ୍। ଡବଲ ଲହରୀ ସପ୍ଟା। କେନ୍ତା ଲାଗୁଛେ କଲର ଦେଖୁନ୍। ଏକଦମ ବଢ଼ିଆ ଲାଗୁଛେ। 8300 ଟଙ୍କାରେ। 8300 ଟଙ୍କାରେ। କାମ ବି ହେନ୍ତି, ଦାମ ବି ହେନ୍ତି। ଦେଖୁନ୍, ସବୁ ଇ ଭେରାଇଟିର ହେନ ଉଲା ହେଇଛେ ଦେଖୁନ୍। ଇ ଭେରାଇଟି ଦେଖୁନ୍, ଇ ଯେନ୍ ଦେଖା ହେଲା, ଦେଖୁନ୍ କେତେ ସାରା ହ୍ୟାଙ୍ଗିଂ କରାହେଇଛେ। କେତେ ବଢ଼ିଆ ବଢ଼ିଆ ଡିଜାଇନ। ଆପଣମାନେ ଆସଲେ ଏଟା ସବୁ ନିଆ ନିଆ। ଦେଖୁନ୍, କୋଣାର୍କର ନୂଆ ନୂଆ କଲର ପଲେଇ ଆସିଛେ। କୋଣାର୍କର ବି ଦେଖୁନ୍, ଯେନ୍ ଡିଜାଇନ ଆଗରୁ ତ ଡିଜାଇନ ଦେଖେଇଛୁଁ। ଏଇ ଡିଜାଇନ ମାନଙ୍କରେ ବହୁତ ଫେମସ ହେଇଥିଲେ ସେମାନେ ବି। ଦେଖୁନ୍, କୋଣାର୍କର ଶାଢ଼ୀ ତାକର୍ ଯେନ୍ ଡିଜାଇନ ଆର୍ ଯେନ୍ ଭେରାଇଟି ମିଲଛେ। ସବୁ ଭେରାଇଟିର କୋଣାର୍କ ଡିଜାଇନ ମିଲସି। ଗୁଟେ ଖୁଲିକି ଦେଖମା ଫିର ବି। ବୁଝିଲ? କୋଣାର୍କ ଡିଜାଇନ କାଏଁ ଥିଲେ, ଇଏ କୋଣାର୍କ ଡିଜାଇନ ଦେଖୁନ୍, ଏଟା ଅଶୋକ ସ୍ତମ୍ଭ, କୋଣାର୍କ ମନ୍ଦିରର ଚକ ଅଛେ ଦେଖୁନ୍, ଆର୍ ପାଟ ଶାଢ଼ୀ ଲେଖା ପୁରା ଦିଶବା। ପୁରା ପାଟ ଶାଢ଼ୀ ଏନ୍ତା। ଲେକିନ୍ କଟନ। ଯିଏ ଦେଖବା ସେ ନେବା। ଯିଏ ଆଗ ଆସବା ସେ ହିଁ। 7500। 7500। ଦେଖୁନ୍ କେତେ ହେଭି ଶାଢ଼ୀ। ପୁରା ହୋଲସେଲରୁ ଶସ୍ତା ଦାମ ଏଇଟା ଦେଖୁନ୍। କଲର କମ୍ବିନେସନ ଦେଖୁନ୍। ତାର ବ୍ଲୁ ଧଡ଼ିରେ ରେୟାର କଲେକ୍ସନ, ଜଲଦି ମିଲେ ନାଇଁ। ଏଟା ହେଲା ଦେଖୁନ୍ ଆଞ୍ଚଲ। ମାତ୍ର 7500। ମାତ୍ର 7500 ଟଙ୍କାରେ ଦେଖୁନ୍, ଏକଦମ ବଢ଼ିଆ ଅଛେ। ଆଉ ଯାହା ଯାହା ଆମେ ଆଉ ତାପରେ ଆଉ ଦେଖମା, କଟନ ପାଟ। କଟନ ପାଟ। କେନୁ ରଖିଦେଲେ କଟନ ପାଟକେ। ଆଉ ଯାହା ଯାହା ଦେଖାସୁଁ ଆମେ ଦେଖବେ, ଆମର ଯାହା ଚ୍ୟାନେଲରେ ଯାହା ଅଛନ୍ ସବୁ ଟ୍ରଷ୍ଟେଡ ସେଲର ଆନ୍, ଆମେ ହେନ୍ତା କାହାକୁ ପହଲାନ 10 ଇଞ୍ଚ ଚଉଡ଼ା ବଡ଼। ପହଲା କଟନ ପାଟରେ ଦେଖୁନ୍, ବାପ୍ଟା। କଟନ ପାଟ। 8000। 8000 ଟଙ୍କା। ଆମେ ପୁରା ଭେରିଫାଏ କରି କରି ହିଁ ସବୁ ସେଲର ମାନେ ହିଁ ଅଛନ୍ ଆମର ଚ୍ୟାନେଲରେ। ଆପଣ ଏଙ୍ଗ ମୁଜା ସବକନୁ ମଗେଇ ପାରବେ। ଦେଖୁନ୍। ଯାହାନୁ ପସନ୍ଦ ଲାଗବା, ଯାହା 8500। 8500 ଦେଖୁନ୍, ଆଠ ଧଡ଼ି ବାଲା ଶାଢ଼ୀ ହେ। ମୁଇଁ ଖାଲି ଭିଡିଓ ଲମ୍ବା ହେଇଯିବା ବୋଲି ତାର ତାର ଉପରେ ଗଦେଇ ଦଉଛେଁ। ହଁ, ଏଟା ନାଇଁ ଭାବବେ କି ନାଇଁ ଦେଖାବାର ବୋଲି। ଆପଣ ଫଟୋ ଭିଡିଓ ଯାହା ମାଗବେ, ହଁ, ତାହା ପଠେଇଦମା। ସାଙ୍ଗେ ସାଙ୍ଗେ ଦିଆହେବା, ରିପ୍ଲାଏ ବି ଦିଆହେବା, ଆପଣ ମାନେ ନିଶ୍ଚିନ୍ତ ହିସାବେ ଅର୍ଡର କରୁନ୍ ଏଥର। ଆଉ ଯଦି ଭିଜିଟ କରିପାରବେ, ଆଉ ଟିକେ ବେଶୀ ଦେଖିକରି ନେଇ ନିଆ ଦେଖିକରି ଆଉ ବି ବେଶୀ ଭେରାଇଟି ଦେଖିକରି ନେଇ ପାରବେ। ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ଥାଇ କରି, 8500। 8500 ଟଙ୍କାରେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍। ଯେନ୍ କଲେକ୍ସନ ମାନେ ମିଲୁଛେ ତାକନୁ ତ ଆପଣ ମାନେ ବହୁତ ପସନ୍ଦ କରସନ୍, ବଛା ବଛା କଲେକ୍ସନ। ଦେଖୁନ୍, 8500, ବ୍ଲାଉଜ ପିସ୍ ୱାର୍କ। ସବୁ କଲର ବେସିସରେ ଅଛେ। 8000। 8000। 7000। 7000 ଟଙ୍କା ଦେଖୁନ୍ ଏଟା, ବାପ୍ତା ପାଟ ଏଟା। ଏଟା ଇଜି ୱାଶ, ଘରେ ବି ୱାଶ କରି ପାରବେ, ଆର୍ ଲେକିନ୍ ବଡ଼ ଶାଢ଼ୀ, ପାଟ ଶାଢ଼ୀ ପିନ୍ଧଲା ବେଲେ ଲାଗ୍ବା। ଦେଖୁନ୍, 6000 ଟଙ୍କା ଏଟା। 8500। 8500 ଟଙ୍କା ଏଟା। 8000। 8000 ଟଙ୍କା। ଆଜି ଏତ୍କି ନୁ ଏଣ୍ଡ କର୍ମା। ଆଜିର ଭିଡିଓ ବାକି ଆଉ ବି କଲେକ୍ସନ ବହୁତ ଅଛେ। ନେକ୍ସଟ ଟାଇମରେ ପାଟ ଦେଖେଇ ବି ଥିଲୁ। ହଁ। ଆଉ କାଣା କାଣା ମିଲଛି ଟିକେ କହିଦଉନ୍, ସାର୍ଟ ସୁଟା ଟିକେ କହିଦଉନ୍ ଯେ। ଦେଖୁନ୍, ଏଇଟା ସାର୍ଟ ମାନେ ଅଛେ, ପିଲାମାନଙ୍କର ସାର୍ଟ ଅଛେ, କୁର୍ତ୍ତି ଅଛେ, ଢିଲା ଅଛେ। ଏଇଟା ମାନେ ଆସଲେ ବି ନେଇ ପାରବେ। ଏମିତି ଛୁଆମାନଙ୍କର ସାର୍ଟ ନେବେ, କୁର୍ତ୍ତି ନେବେ, ମିଲିଯିବା। ହଁ। ଝିଅମାନଙ୍କର ଫ୍ରକ୍ ନେବେ, ମିଲିଯିବା। ହଁ। ଏମିତି ବଡ଼ ବଡ଼ ଝିଅମାନଙ୍କର ଏଇଟା ଡ୍ରେସ ମାନେ ଗ୍ରାଉଣ୍ଡ ମିଲିଯିବା। ଗ୍ରାଉଣ୍ଡ ମାନେ ମିଲିଯିବା। କୁର୍ତ୍ତି ମିଲିଯିବା। ହଁ। ସବୁ କଟିଂ ବାଲା କୁର୍ତ୍ତି। ଓଢ଼ନି, ଦୁପଟ୍ଟା, ସ୍କର୍ଟ ଫର୍ଟ ସବୁ ମିଲିଯିବା। ସବୁ ମିଲିଯିବା। ସବୁ। ଶାଲ ଅଛେ 400 ଟଙ୍କାରେ। ସମ୍ବଲପୁରୀ ଶାଲ ବି ଅଛେ ନାଇଁ? ହଁ, ସମ୍ବଲପୁରୀ ଶାଲ ବି ଅଛେ, କେନ ରଖି ଦେଇଛେଁ, ସୋନ୍ ନାଇଁ ପଡ଼ବାର ମତେ। ବାକି ଶାଲ ବି ଅଛେ। ଶାଲ ବି ଅଛେ 400 ଟଙ୍କାରେ। ବ୍ଲାଉଜ କପଡ଼ା ନେବେ, ପୁରା fine two fine quality blouse କପଡ଼ା ସମ୍ବଲପୁରୀର 100 ଟଙ୍କାରେ। 100 ଟଙ୍କାରେ ଦେଖୁନ୍। ସମ୍ବଲପୁରୀର ଯାହା ଏ ଟୁ ଜେଡ୍ ଟୋଟାଲି। ଟୋଟାଲ ମିଲବା। ଟୋଟାଲି ତାକର ଦୁକାନରେ ମିଲିଯିବା ଆପଣଙ୍କୁ, ଆଉ କାହିଁ ଯିବାର ନାଇଁ ପଡ଼େ। ସେଥିଲାଗି ବୋଲି ଦେଖୁନ୍, ଆଜିକା ଭିଡିଓଟା ହେଲା ସବୁ ଏଣ୍ଟାୟାର ସବୁ ଦିଆ ହେଲା, ଏଇଟା ଏନ୍ତାଟା ମିଲସି, ଏନ୍ତା ମିଲସି ବୋଲେ। ଆଉ ଯଦି ଆପଣମାନେ ବିହାଘରିଆ ଲାଗି ନେମି ବୋଲି ଆସୁଛନ୍ ବୋଲି ପ୍ଲାନ୍ କରିକି ବୋଲେ ଆପଣଙ୍କୁ ସୁବିଧା ହେବା, ଗୋଟେ ଦୁକାନରେ ସବୁ ପାଇଯିବେ। ତ ଆଜିର ଭିଡିଓ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯେନ୍ ମାନେ ଫେସବୁକରେ ଦେଖୁଛନ୍ ଗୋଟେ ଗୋଟେ ସେୟାର କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୟ ମା ସମଲେଇ।